ହେଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜି କାଣା ନାସ୍ତା ବନାମି ବୋଲି ଆପଣମାନେ ବି ସବୁଦିନ ସକାଲେ ଭାବୁଥିସନ୍ ବୋଇଲେ, ଆଜି ମୁଇଁ ଦେଖାମି ଗୁଟେ ଟେଷ୍ଟି ଆଉ ଇଜି ରେସିପି, ଚୁଡ଼ା କଟଲେଟ୍। ଇଟା ଏନ୍ତା ଜବରଦସ୍ତ ଲାଗ୍ବା ଯେ ଯିଏ ବି ଥରେ ଗୁଟେ ଖାଏବେ, ଆର୍ ଥରେ ମାଗି କରି ଖାଏବେ। ଇଟା ଘରେ ଥିଲା ସାମାନ ଦେଇକରି ବହୁତ ଇଜିଲି ବନେଇ ପାରବେ। କ୍ରିସ୍ପି ଆଉ ଗଜବ ଟେଷ୍ଟି ଚୁଡ଼ା କଟଲେଟ୍। ଚୁଡ଼ା, ଆଲୁ ଆଉ ମସାଲା ଦେଇକରି ବନାମା ଗୁଟେ ଜବରଦସ୍ତ ରେସିପି। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ନିଜର୍ ଘରେ ଚୁଡ଼ା କଟଲେଟ୍ ବନେଇ କରି ଖାଏଲା ପରେ ଏତ୍କି ଭଲ୍ ଲାଗ୍ବା ଯେ ଡେଲି ଘରେ କଟଲେଟ୍ ବନାମା ବୋଲିକରି କହେବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଚୁଡ଼ା ଏନ୍ତା ଜିନିଷ୍ ଯେନ୍ଥିରେ ମିଶେଇ ଦେଲେ ଆଲୁ, ମସଲା ଆରୁ ଟିକେ ପ୍ୟାର୍, ଏଟା କ୍ରିସ୍ପି ଆରୁ ଗଜବ ଟେଷ୍ଟି ହେଇଯାଏସି। ତ ଦେଖୁନ୍, ଏଟା ମୁଇଁ ଅଧା କେଜି ଉପରେ ଟିକେ ଚୁଡ଼ା କାଢୁଛେଁ। ଆଉ ଏଟାକେ ନିକେଁ ଭଲସେ ଦୁଇ ତିନ୍ ଥର୍ ଧୁଇଦେମା। ଏଟା ଦେଖୁନ୍, ଚୁଡ଼ା କାଢ଼ଲିନ ଏତେ। ଏଟାକେ ଭଲସେ ପାଣି ଦେଇକରି ନିକେଁ ତିନ୍ ଥର୍ ବାଗିର୍ ଧୁଇଦେମା। ଆଉ ଏଟା ଘରର୍ ଚୁଡ଼ା, ଘିନଲାଟା ପ୍ୟାକେଟଟା ନିସେ। ତ ଏଟା ବହୁତ ଜଲ୍ଦି ଏଟା ବତରି ଯାଏସି, ଦେଖୁନ୍। ଯଦି ଆପଣମାନେ ପ୍ୟାକେଟ୍ ଚୁଡ଼ାରେ ବନାବାର୍ ଲାଗି ଚାହୁଁଥିଲେ ନିକେଁ, ଏନ୍ତା ତିନ୍ ଚାର୍ ଥର୍ ଧୁଇଦେବେ ଆଉ ଚୁଡ଼ା ଏତେ ପାଣି ଦେଇକରି ଛାଡ଼ିଦେବେ 5 ମିନିଟ୍। ତାର୍ ପରେ ପାଣିକେ ଚିପିକରି ଅଲଗା ଜାଗାରେ ରଖିକରି ବନାବେ। ତ ଏଟା ଦେଖୁନ୍, ପୁରା ଏଟା ନିଜେ ପିସାଲା ଚୁଡ଼ା ବୋଇଲେ ନିକେଁ ଦୁଇ ତିନ୍ ଥର୍ ଧୁଇଦେଲେ ବି ଏଟା ବତରି ଯାଉଛେ ପୁରା। ଏଟା ଦେଖୁନ୍, କେତେ ଫୁଲି ଗଲାନ ପୁରା ଭଲସେ। ଆଉ ଏଟାକେ ନିକେଁ ଗୁଟେ ଅଲଗା ଜାଲିରେ ଛାନି କରି ରଖିଦେମି ମୁଇଁ, ବତରାବାକେ ନି ପଡ଼େନ। ଇଆଡ଼େ ଦେଖୁନ୍, ଏଟା ନିକେଁ କଟଲେଟ୍ରେ ଦେବାର୍ ଲାଗି ଏଟା ତାର୍ ସବୁ ମସଲା। ଏଟା ଦେଖୁନ୍, ପିଆଜ ଛୋଟ ଛୋଟ କରି କାଟିଛେଁ, ଆଉ ସାତ ଆଠ କଲା ଲେସୁନ୍, ଅଦା, ଆଉ ଲେମ୍ବୁ ଫାଲେ, କଞ୍ଚା ମିର୍ଚା ଚାର୍ ପାଞ୍ଚଟା, ଆଉ ନିକେଁ ମୁଗଫୁଲି ଏଟା ମଞ୍ଜି ହିଟାଲାଟା ରଖିଛେଁ, ଏଟା ଟିକେ ଭାଜି କରି ନିକେଁ ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଲାଲ୍ ମିର୍ଚା ପାଉଡର, ଆଉ ମ୍ୟାଗି ମସଲା, ତାର୍ ପରେ ଚାଟ୍ ମସଲା, ଇସବୁ ମୁଇଁ ଇନ କଟଲେଟ୍ରେ ଦେବାର୍ ଲାଗି ଏଟା ସବୁ ରେଡି କରିଛେଁ, ଦେଖୁନ୍। ଆଉ ନିକେଁ ଏଟା ଆପଣମାନେ ଭୁଲି ଗଲେ ସ୍କ୍ରିନସଟ୍ ବି ନେଇ ପାରବେ। ଆଉ ଚାଟ୍ ମସଲା ବେଶୀ ନି ଦିଆଯାଏ, ଏ ଚୁଡ଼ାର କ୍ୱାଣ୍ଟିଟି ହିସାବେ ଦେବେ। ଆଉ ମ୍ୟାଗି ମସଲା ଦେଖୁନ୍, ମୁଇଁ ଦୁଇ ପ୍ୟାକେଟ୍ ନେଇଛେଁ ଏଟା। ଏଟା 600-700 ଗ୍ରାମ ପାଖାପାଖି ହେଇଯିବା ଚୁଡ଼ା, ହେଥିର୍ ଲାଗି ଦୁଇ ପ୍ୟାକେଟ୍ ମ୍ୟାଗି ମସଲା ଦେମି। ଆଉ କଞ୍ଚା ମିର୍ଚା ଯେତେ ରାଗ୍ ଖାଉଥିବେ ହେନ୍ତା ହିସାବେ ନେବେ। ଆଉ ଲେମ୍ବୁ ଫାଲେ ବି ଦେଲେ ଖଟାପନ୍ ଆଏସି, ଭଲ୍ ଲାଗ୍ସି ଏଥିରର୍। ଦେଖୁନ୍, ଏଟା ଚୁଡ଼ାକେ ଏନ୍ତା ଜାଲିରେ ଏଟା ଛାନି ଦେଇଛେଁ। ଆଉ ନିକେଁ ଇଆଡ଼େ ଏଟା ଆଲୁ ସିଝାଲାଟା ବି ଅଛେ, ଆଲୁ ଦୁଇଟା ସିଝେଇକରି ରଖିଥିନି। ଆଉ ସେଟା ବି ଇନ ଚିଟକି କରି ଦେମା। ଚୁଡ଼ାରେ ଏକା ସାଙ୍ଗେ ନି ଚିଟକି ହୁଏ, ତ ଆଲୁକେ ଅଲଗା ଗୁଟେ ଜାଗାରେ ଚିଟକି କରି ନିକେଁ ଚୁଡ଼ା ଉପରେ ଦେଇକରି ତାର୍ ପରେ ଇ ସବୁ ମସଲାକେ ଦେମା ସେନ। ଆଉ ଭଲସେ ନିକେଁ ଏଟାକେ ସବୁକେ ସାନି ଦେମା। ଦେଖୁନ୍, ଚୁଡ଼ା ଉପରେ ଇଟା ଦେଖୁନ୍, ଏଇଟା ନିକେଁ ସେ ଯେନ୍ ବାଦାମ ରଖିଥିନି, ମୁଗଫୁଲି ହିଟେଇ କରି, ଏଟା ତାକେ ଟିକେ ଭାଜି ଦେଇଛେଁ, ଆଉ ସେଥିର ଏନ୍ତା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଏଇଟା ଟିକେ ଦରଦରା ରହେଲେ ବି ଭଲ୍ ଲାଗ୍ସି। ଆଉ ଏଥିରେ ନିକେଁ ମୁଗଫୁଲି ଦେବେ ବୋଇଲେ ବହୁତ ଟେଷ୍ଟ ଲାଗ୍ସି, ଆଉ ଦେବାର୍ ଲାଗି ଚେଷ୍ଟା ବି କରବେ। ଏଥିର ଟେଷ୍ଟ ବହୁତ ଭଲ୍ ଲାଗ୍ସି ଚୁଡ଼ା କଟଲେଟ୍ରେ। ଏଟା ଦେଖୁନ୍, ଇ ସବୁକେ ମିକ୍ସ କରି ଦଉଛେଁ ଏବେ। ତାର୍ ପରେ ନିକେଁ ଏଟାକେ କଟଲେଟ୍ ଗଢ଼ା ହେବା, ଦେଖୁନ୍ ଏନ୍ତା କରି। ଏଟାକେ ନିକେଁ ଆପଣମାନେ ଅଲଗା ଅଲଗା ସେପ୍ ଦେଇ ପାରବେ, ବାକି ନିକେଁ ଆମର୍ ଛୁଆମାନେ ଏନ୍ତା ସିଲିଣ୍ଡର ସେପ୍କେ ବେଶୀ ପସନ୍ଦ କରସନ୍ ବୋଇଲେ ନିକେଁ ଏନ୍ତା ସେପ୍ ବନା ହେଇଛେ। ଏଟାକେ ଆପଣମାନେ ଗୋଲ୍ ବି କରିପାରବେ। ଆଉ ନିକେଁ ଏଟା ଛାନଲା ବେଲେ ଧ୍ୟାନ ଦେବେ ଯେ ନିକେଁ ଏଟା ପୁରା ତେଲ୍ ପୁରା ଗରମ ହେଇଥିବାର ଅଛେ। ନି ହେଲେ ନିକେ ଏଟା ଭାଙ୍ଗି ଯାଏସି। ପୁରା ହାଇ ଫ୍ଲେମ୍ରେ ରଖିକରି ଏଟାକେ ଛାନବାକେ ପଡ଼୍ସି ଦେଖୁନ୍। ଆଉ ସାଙ୍ଗେ ସାଙ୍ଗେ ନି ଉଲ୍ଟାବେ ଏଟାକେ। ଏଟା ଦେଖୁନ୍, ଗୁଟେ ସାଇଡ୍ ହେଇଗଲାନ, ଫେର୍ ଏଟା ଉଲ୍ଟଉଛେଁ ଦେଖୁନ୍। ଏଟା 2-3 ମିନିଟ୍ ଛାଡ଼ିଦେବେ ପହଲା କରି, ଆର୍ ତାର୍ ପରେ ଏକର୍ ଉଲ୍ଟାବେ। ଆଉ ତେଲ୍ କମ୍ ଗରମ୍ ଥିବା ବଲେ ନିକେ ଏଟା ଦେଇଦେଲେ ଏଟା ସବୁ ଭାଙ୍ଗି ଯାଏସି। ହେଥିର୍ ଲାଗି ପୁରା ତେଲ୍କେ ହାଇ ଫ୍ଲେମ୍ରେ ଗରମ୍ କରି କରି ଏଟା ଦେବେ। ଗରମ୍ ଗରମ୍ ଚୁଡ଼ା କଟଲେଟ୍ ଖାଇଲେ ବହୁତ୍ ଟେଷ୍ଟ ଲାଗ୍ସି, ଆଉ ଥଣ୍ଡା ହେଲେ ଟିକେ ଭଲ୍ ନି ଲାଗେନ। ତ ଏଟା ଗରମ୍ ଥିଲା ବେଲକେ ଏକା ନିଜର୍ ଫ୍ୟାମିଲିରେ ସମକୁ ଖାଇବାର୍କେ ଦେବେ। ଆଉ ନିକେ ଏଟା ଛୁଆନୁ ବଡ଼୍ ସମସ୍ତେ ପସନ୍ଦ କରବେ ତାର୍ ଟେଷ୍ଟ। ଦେଖଲେ ତ ଫ୍ରେଣ୍ଡସ୍, ଚୁଡ଼ା କଟଲେଟ୍ କେତେ ସହଜ୍ ଆଉ ଟେଷ୍ଟି ହେଇଯାଇଛେ ଯେ ଘରେ ଥିଲା ସାମାନରୁ ବନି ଯାଉଛେ। ଆପଣମାନେ ବି ରେସିପିକେ ଘରେ ଥରେ ବନାବେ ଆଉ ମତେ ଜଣାବେ। ଯଦି ଆପଣମାନଙ୍କୁ ଆଜିର ଭିଡିଓ ଭଲ୍ ଲାଗିଥିବା ବୋଇଲେ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ଆପଣମାନଙ୍କର ଫ୍ୟାମିଲିରେ ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର ବି କରବେ। ମୋର୍ ଚ୍ୟାନେଲ୍ ସଫ୍ଟ ଲାଇଫ୍ ସମ୍ବଲପୁରୀ ବ୍ଲଗ୍କେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବାବେ ବୋଇଲେ ମୋର୍ ନୂଆ ଭିଡିଓ ଆଇଲେ ଆପଣମାନେ ସବୁଠାନୁ ପହଲା ଦେଖିପାରବେ। ଆଜିର୍ ଲାଗି ଏତ୍କି, ନୂଆ ଭିଡିଓ ନେଇକରି ଆଏମି। ଆପଣମାନେ ଭଲସେ ରହୁନ୍, ସୁସ୍ଥ ରହୁନ୍, ଖୁସି ରହୁନ୍ ଆଉ ଘରେ ମଜେଦାର ଟେଷ୍ଟି ରେସିପି ବନେଇକରି ଏନ୍ଜୟ କରୁନ୍।